ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଏଇଟା ଦେଖୁନ୍, ସକାଲର ଟାଇମ୍, ଆର୍ ସକାଲୁ ସକାଲୁ ଆମେ ଏଇଟା ବାହାରି ପଡ଼ିଛୁଁ ମୋର୍ ନାନୀ ଘରକେ, ତାଙ୍କର୍ ଗାଁକେ, ଡୁଙ୍ଗରିପାଲିକେ। ତ ଏଇଟା ଆମେ ଅଛୁଁ ଲଛିପୁର ରାସ୍ତାରେ। ଟିକେ ଭିଡ଼ିଓ ଷ୍ଟାର୍ଟ କରିଛେଁ କି ନାଇଁ କରିଛେଁ, ତାପରେ ଏଠାନେ ଚେକିଂ ହଉଥିଲା, ତ ଆଉ ଭିଡ଼ିଓକେ ମୁଇଁ ଷ୍ଟାର୍ଟ ନାଇଁ କରିନ। ତ ପୁରା ଘରକେ ଗଲେ କି ମୁଇଁ ଷ୍ଟାର୍ଟ କରିଛେଁ, ତ କଣ୍ଟିନ୍ୟୁ କରିଥନ୍ ଭିଡ଼ିଓ। ଆଉ ଏଇଟା ଆମେ ଦେଖୁନ୍ ପହଞ୍ଚି ଆସିଲୁ ଡୁଙ୍ଗରିପାଲିକେ। ତାଙ୍କର୍ ଘରଟା ପୁରା ଲାଷ୍ଟକେ ଅଛେ। ପଚରେ ପଚରେ ଆସିଲୁ, ଆଉ ନା କହନ, ଏନ୍ତା ଜଙ୍ଗଲ ରାସ୍ତା ଯେ ଏଇଟା ମୋର୍ ପହେଲା ଏକା। ଦେଖୁନ୍, ଝି ବଟାବାର୍‌କେ ହେଲୁନ ଆମେ ନାନୀ ଘର୍, ବହେନ୍ ଘର୍, ମାନେ ଆମେ ଦେଖବାର୍ ନେ ତାଲି। ତ ଏଇଟା ଦେଖୁନ୍, ପହେଲା ଏଇଟା ଦୁଇଟା ଝିଅ କିନି, ତ ଦୁଇ ନମ୍ବରଟାକେ ଏଇଟା ବିହା କରୁଛେ। ଆର୍ ସମସ୍ତଙ୍କୁ ଏଇଟା ବିରି ପିଠା ଦେଇଛନ୍, ନାସ୍ତାରେ ବିରି ପିଠା ଦଉଛନ୍, ଆଉ ଯେନ୍‌ମାନେ ଆସ୍ଲା ଟିଫିନ୍ ବି ଦଉଛନ୍। ତ ଆମେ ଏଇଟା ମାମୁଁ ଘର୍ ଲୁକେ ସମସ୍ତେ ଆସିଛୁଁ। ଆଉ ମୋର୍ ବଡ଼୍ ବବାର ନାତେନ୍ ପୁରା ନିଜର୍‌ଟା, ତ ସେ ମୋର୍ ଦାଦା ନିକେ ମୌଲାଭାର୍ ଆନ୍‌ଲାନ କାଲ୍‌ଠାନୁ। ତ ସେମାନେ ଆଗରୁ ଆସିଲେନ, ଆମେ ଆଜି ଆସିଛୁଁ। ତ ଇଟା ଦେଖୁନ୍, ସମସ୍ତେ ଭିତରେ ବସିଛନ୍ ଛୁଆକେ ରଖିକରି। ଆର୍ ଯେନ୍ ଗରମ୍ ଯେ ନାଇଁ କହନ। ଆମେ ଇନକେ 10 ବଜେ ପହଞ୍ଚିଲୁ, ସକାଲୁ ବାହାରଲୁ। ସକାଲୁ ବେଲେ କେତେ, 7, 7:30 ବଜେ। ଆଉ ଇଟା ଦେଖୁନ୍ ମୋର୍ ନାନୀ, ଇ ମୋର୍ ନାନୀ ବିହା କରିଛେ ତାର୍ ଝିକେ। ତ ଇଟା ଅନ୍ଧାରିଆ ଦିଶୁଛେ ଇ ଘରଟା। ଇନେ ଇଟା ଗୁଟେ ହଲ୍ ବାଗିର୍ ଅଛେ କିନି। ତ ନୂଆ ଇଟା ଇନ୍ଦିରା ଆବାସ୍ ମାନେ ଯେନ୍ ପାଉଛନ୍ ନାଇଁ କେଁ, ଠିକ୍ ଟିକେ ଟିକେ ବନଉଛନ୍ ଘର୍, ଆର୍ ଟିକେ ଦୁଇ ପଇସା ହାତୁ ମିଶେଇ କରି। ତ ଇଟା ମୋର୍ ମାମା ବି ବସିଛେ ଦେଖୁନ୍, ଆଉ ସେ ବି ଆସ୍ଲା, ସମସ୍ତେ ଆସିଗଲେନ। ଆଜି ଯେନ୍ କାଲେ ବିହା ଅଛେ ଆଉ ଦିନ୍ ବେଲିଆ ବିହା ଅଛେ, ମନ୍ଦିର୍ ବିହା। ତ ଦେଖମା କେତେବେଲେ ଆଉଛେ କାଣା ଯେ। ମୁଇଁ ତ ଭାବିଥିଲି ଟିକେ ଦେଖମି ବୋଲିକରି ବରାତି, ବାକି କେନ୍ତା ହେବା ଯେ କିଏ ଜାନେ। ଟାଇମ୍ ହେଲେ ନାଇଁ ଆସ୍ଲେ, ଦେଖୁନ୍ ଖରାରେ ନାଇଁ ଆସ୍ଲେ ବରାତି ନେଇକେ ଆମେ ପଲାମୁନ ଘରକେ। ତ କାଲ୍‌କେ ଫେରି ଯିବାର୍ ଅଛେ ବଲାଙ୍ଗୀର୍‌କେ, ତ ହେଥିଲାଗି ଆମେ ଯିମୁ, ଆସ୍ଲେ ଦେଖମୁ, ନାଇଁ ହେଲେ ନାଇଁ ଦେଖୁନ। ତ ସମସ୍ତେ ଏଇଟା ଦେଖୁନ୍ ବିହା ଘର୍ ଆଉଛନ୍, ଆଉ ଏ ତାଙ୍କୁ ବଟା ବି ନାଇଁ ହୁଏ, ଇ ମୋର୍ ନାନୀର୍ ଝିକେ ତାହାକେ ଘରେ ରଖ୍‌ବେ। ତ ଇହାଚିନି ମୋର୍ ଶାଲିଭଣ୍ଡା ନାନୀ ଘରେ ବି ଏଇଟା ଦେଖୁନ୍ ପହଞ୍ଚି ଆସିଲେନ, ଆଉ ତାଙ୍କୁ ଦିଆହେଇଛେ ନାସ୍ତା। ତ ସେ କହୁଛେ ମତେ ତୁଇ ଗୁଟେ ଖା ବୋଲିକରି। ତାମାନେ ବସ୍‌ରେ ଆସ୍ଲା ଆର୍ ନେଇଗଲା ମୋର୍ ପୁଅ ଫେରି ଖାରୀ ତକ୍। ତ ସେମାନେ ଖାରୀ ରାସ୍ତାରେ ଆଇଛନ୍, ବଲାଙ୍ଗୀର୍ ଦେଇକରି ଯେନ୍ ରାସ୍ତା ଅଛେ, ମେନ୍ ରାସ୍ତାରେ। ଆମେ ଯେ ଲଛିପୁର ସାଇଡ୍ ଭିତର କରି ଆଉଛୁଁ, ଯେନ୍ଟା କି ସେ ପାଣ୍ଡିଆନ୍ ଆସୁଛେ ବୋଲିକରି। ଏକା ରାସ୍ତାଘାଟ ଏତେ ଭିଡ଼ ଯେ ନାଇଁ କହନ। ଭିଡ଼ ତ ହେଇଛେ, ତାର୍‌ପରେ ଯେ ନାଇଁ କେଁ ଲୁକ ବହୁତେ, ଆଉ ହେନ୍ତା ମିଟିଂ ପତର୍ ହେଲେ ନାଇଁ କେଁ ଚେକିଂ ବି କରସନ୍, ସବୁଆଡ଼େ ଚେକିଂ କରୁଛନ୍। ତ ଡିକିଥି କାଣା ଅଛି, କାଣା, କାହିଁ ଯାଉଛ, କାଣା, ଏନ୍ତା ହିସାବେ। ଆଉ ଏଟା ଦେଖୁନ୍, ସେ ଆସ୍ଲା, ଆଉ ଏଟା ତାପରେ ଆମେ ଟିକେ ଫେରିନା କଥାବାର୍ତ୍ତା ଏଟା ହଉଛୁଁ। ମୋର୍ ମା ଘରେ ସମସ୍ତେ ଏଟା ବସିଛନ୍। ବାକି ଇ ଘରଟା ନାଇଁ କେଁ ବହୁତ୍ ଥଣ୍ଡା ଲାଗୁଛେ। ବହୁତ୍ ଥଣ୍ଡା ବୋଲେ ଠିକ୍ ଚଲବା ଏକା, ବେଶୀ ଗରମ୍ ନାଇଁ ଲାଗବାର୍ କି ବେଶୀ ଥଣ୍ଡା ନାଇଁ ଲାଗବାର୍। କୁଲର୍‌ରେ ପାଏନ୍ ଭରା ହେଇଛେନ। ଇହାଚିନି ଫେର୍ ଖାଇବାର୍‌କେ ଆମକୁ ଡାକିଲେନ। ତ ନାସ୍ତା ଖାଇଛୁଁ କି ନାଇଁ ଖାଇଛୁଁ ନାଇଁ କେଁ, ସାଙ୍ଗେ ସାଙ୍ଗେ ଭାତ୍ ଖାଇବାର୍‌କେ ଡାକିଲେନ 12 ବଜେ। ଆମର୍ ଗାଁ ଗହଲିରେ ଭୋଜି ନାଇଁ କେଁ 12 ବଜେ, ତମେ ଯାଉନ୍ ସାର୍ ନାସ୍ତା ଖାଇବ, ତାପରେ ଭାତ୍ ଖାଇଯିବ। ତ ଏଟା ଦେଖୁନ୍, ସେଟାନେ ଖାଇବାର୍‌କେ ଦେଇଛନ୍, ତାଲ୍ ବଡା ଛାଇଁଛନ୍, ହେଲେ ତାଲ୍ ବଡା ଛାଇଁବାର କିଛି ସେଟା ନେନ, ମୂଲ୍ୟ ନେନ। କାଁ ହେଲା ଯେ କହ ତ, ସବୁ ନାଇଁ କେଁ ହାୱା ପବନରେ ଉଡ଼େଇ ନେଇଯାଇଛେ, ବହୁତ୍‌ଟେ ଉଡ଼େଇ ନେଇଯାଇଛେ, ଯେନ୍ଟା କି ଖରାପ୍ ଆଉଛେ। ଆଉ ଇଟା ସେ ଗୁହାଲ୍ ମାନଙ୍କୁ ଦଉଛନ୍ କିନି, ତ ଯେନ୍ ଟିକେ ବାରିଆଡ଼୍ ମାନେ ଥିସି। ଆଉ ସମସ୍ତେ ଦେଖୁନ୍, ମୋର୍ ଭାଇ ବି ଦିଆଥୁଆ କରୁଛେ। ମୋର୍ ଦାଦା ଘରେ ଯେତେ ଆମେ ଆସ୍ଲୁ ନାଇଁ କେଁ ମାମୁଁ ଘର୍ ଲୋକ୍, ସମସ୍ତେ ଇଟା ଦିଆଥୁଆ କରୁଛନ୍। ଆଉ ଇଠାନେ ଅରୁଆ ଭାତ୍ ଦାଲ୍ ହେଇଛେ, ମାଂସ ନାଇଁ ହେଇ। ମନ୍ଦିର୍ ବିହା କିନି, ଘର୍ ପାଖେ ମନ୍ଦିର୍ ଅଛେ, ତାଙ୍କର୍ ମନ୍ଦିର୍ ଅଛେ, ତ ସେଠାନେ ସତ୍ୟନାରାୟଣ ମନ୍ଦିର୍, ତ ସେଠାନେ ସେମାନେ ବିହା କରବେ। ଆଉ ଭାତ୍ ଦାଲ୍, ଅରୁଆ ଭାତ୍ ଦାଲ୍ ହେଇଥିଲା, ତରକାରୀ ଖଟା ହେନ୍ତା ହେଇଛେ, ଖିରି। ଆଉ ଇଟା ଦେଖୁନ୍, ପିନ୍ଧାନି କରି ଆସିଲେ, ଆମେ ଖାଇକରି ଆସିଲୁ କେନେ କେନା, ପିନ୍ଧାନି କରି ଆସିଲେ। ପିନ୍ଧାନି ସୁରାସୁରି ଯଦି ବରାତି ଆସିଥିତେ ତ ଆମେ ରହିଥିତୁ, ତାମାନେ ରହେମୁ ବୋଲି ଭାବୁଥିଲୁ, ବାକି ଇଠାନେ ଆର୍ ନାଇଁ ହୁଏନ, ସେମାନେ ନାଇଁ ଆସିଥେଲେ 3 ବଜେ ତକ୍ ବରାତି ବି। ଆଉ ଇଟା ଦେଖୁନ୍, ସମଧି ଭେଟ୍ ଘାଟ୍ ହଉଛନ୍। ଆର୍ କାଣା କାଣା ଆନିଛନ୍ ପିନ୍ଧାବାର୍‌ଟା ନିକେ ଭିତରେ ପିନ୍ଧି ପୁନ୍ଧା ସାରିଲେନ, ସର୍‌ଲା। ତାପରେ ଏଇଟା ମୁଇଁ ଟିକେ ଭିଡ଼ିଓ କରିଛେଁ। ଆଉ ହେତେବେଲେ ଟିକେ ଏଇଟା ଭିଡ଼ିଓ କରି ନାଇଁ ହଉଥେଁ, କାଁ ହେଲା କି କାନ୍ଦୁଥିଲା ବି ମୋର୍ ନାନୀ ଝି, ବହୁତ୍ ଟେ କାନ୍ଦୁଥିଲା। ଆର୍ ପିନ୍ଧାନି କେନେ କେଁ ଶାଢ଼ୀଟେ ଦେଇଛନ୍ ଆଉ ନାକର୍‌ଟା ହେନ୍ତା ଦେଇଛନ୍। ଘରୁ ମୋର୍ ନାନୀ ସବୁ ଦେଇଛେ, କାନର୍‌ଟା ହେନ୍ତା ସୁନା ରୂପା ଯାହା କିଛି ଦେବା। ଦୁଇଟା ଟୁକେଲ୍ କିନି ଖାଲି, ତ ଦୁହି ଟୁକେଲ୍‌କେ ସେ ଘରେ ରଖବା, ନା ଭଟାକେ ନାଇଁ ବଟେ, ଦୁହି ଲୁକ୍‌କୁ ଘରେ ଯାଇ ରଖବା। ତ ଏଇଟା ଦେଖୁନ୍, ଏନ୍ତା ଠାନେ ଏକା ଭଲ୍ ଲାଗ୍‌ସି ଟିକେ ସମଧି ଭେଟ୍ ଘାଟ୍ ହେଲେ। ତ ଏଇଟା ମୁଇଁ ଟିକେ ଭଟାକେ ଆସିଲା କି ଏଇଟା ମୁଇଁ ଦେଖିଲି, ବେଶୀ ଲୋକ୍ ବି ନାଇଁ ଆସି, ଇମାନେ ଆସିଛନ୍, ରହେବେ କି କାଣା କିଏ ଜାନେ, ତାପରେ ବରାତି ବି ଆସ୍‌ବେ। ତ ଇମାନେ ଖୁଆ ପିଆ କରିକିରି ଯିବେ। ବହୁତ୍ ଲୋକ୍ ଖାଇଗଲେନ, ଏଇଟା ଯେନ୍ ଦୁଇ ଚାର୍ ଲୋକ୍ ନ ଅଛନ୍ ହେତେନ। ଦେଖୁନ୍, ସବୁଆଡ଼େ ନାଇଁ କେଁ ପବନ୍ ଏନ୍ତା ମାରୁଛେ ଯେ ନାଇଁ କହନ, ବହୁତେ ପବନ୍ ମାରୁଛେ, ଆର୍ ଯେନ୍ଟା କି ଗରମ୍ ବି ଲାଗୁଛେ। ଏଇନେ ବରଗଛଟେ ଅଛେ ଯେ ସମସ୍ତେ ପୁରା ସେନେ ବସିକି ରହିଯାଉଛନ୍, ଛୁଆ ପିଲା ବଡ଼୍ ଲୋକ୍ ସମସ୍ତେ ବସିକି ରହିଯାଉଛନ୍। ଇନେ ମୋର୍ ଦାଦା, ମୋର୍ କାକା ବି ଇନେ ବସିଛନ୍, ଦେଖୁନ୍ ସେହେଦେ। ଯେ ହଉ ଝନେ ବସବାର୍ କଥା, ଦାଦାମାନେ ତ, ମୋର୍ ବବା ଇଆଡ଼େ ଆର୍ ମୋର୍ କାକା ସିଆଡ଼େ ଏଟା ବସିଛନ୍। ଆଉ ଆମେ ସମସ୍ତେ ଏଇଟା କଥାବାର୍ତ୍ତା ହଉଛୁଁ। ତ ଖାଇ ଖୁଆ ତ ସାରଲୁନ, ଯଦି ବରାତି ଆସ୍ଲେ ଦେଖମୁ ବୋଲିକିରି ଭାବିଛୁଁ ଏଟା। ତ କେନ୍ତା ହେବା ଯେ କିଜାନେ, ମୋର୍ ନାନୀ ଇହାଚିନି ପଲେଇ ଯିବା ସାଲିଭଣ୍ଡାଟା। ତାର୍ ନିକା 3 ବଜେ ବସ୍ ଅଛେ। ତ ସେ ଖୁଆପିଆ କଲା, ଆଉ ଟିକେ ଉଣ୍ଡିଲା କେନେ ଉଣ୍ଡିଲା, ଆର୍ ବାନ୍ତି ଲୋକ୍ ସେ ବି। ମୁଇଁ ଯେନ୍ତା ବାନ୍ତି କରସି ନାଇଁ କେଁ, ସେ ବି ହେନ୍ତା ବାନ୍ତି କରସି, ବାକି ତାର୍ ବାନ୍ତି ବି ବନ୍ଦ ହେଇଗଲାନ, ଆର୍ ନାଇଁ କରବାନ। ବାନ୍ତି ବି ତାର୍ ବନ୍ଦ ହେଲାନ, ଏନ୍ତା ଆସି ଯାଇକରି। ତ ଏଟା ଦେଖୁନ୍, ସମଦେ ଭେଟ୍ ଘାଟ୍ ହେଇସାରଲେ, ତାପରେ ଏଇଟା ଆମେ ଭିତରକେ ପଲେଇ ଆସ୍ଲୁନ, ଆଉ ଟିକେ ବସିଛୁଁ। ଦେଖୁନ୍, ପିନ୍ଧାନି କରି ସାରଲା କି ଇ ଶାଢ଼ୀଟା ଦେଇଛନ୍, ତ ଟିକେ ଭିଡ଼ିଓ କର୍ ମୋର୍ ପୁକେ ବୋଇଲେ ପୁରା ଅନ୍ଧାର ଦିଶୁଛେ ଦେଖୁନ୍ ସବୁଆଡ଼େ। ଆଉ ଲାଇଟ୍ ଉଟା ଲିଭେଇ କରି ସମସ୍ତେ ଟିକେ ଟିକେ ରେଷ୍ଟ କରିଛନ୍ ଖାଇ ପିଇ କରି। ଆଉ ଇ ଜାଗା ଟିକେ ନେକା ଭଲ୍ ଲାଗଲା, ବସ୍ଲୁ, ସମସ୍ତେ ବସି ଉଠି ବି ପାରଲୁ। ଖରା ମାସେ ଏନ୍ତା ଘର୍ ଟିକେ ଟିକେ ଥିଲେ କେଁ ଜୀବନ୍ ପୁରା ତ୍ରାହି ମିଲି ଯାଏସି ସତେ। ଆଉ ଇଟା ତାର୍ ମିଠା ଘର୍ ଦେଖୁନ୍, ସବୁ ମିଠା ବନେଇ ବୁନା କରିଛେ। ଘର୍ ନେକା ପଲସ୍ତର୍ ନାଇଁ କରବାର୍ ତାଲି, ଖାଲି ଘର୍ ବନେଇଛେନ, ଆଉ ତଲ୍ ମାନେ ପଲସ୍ତର୍ କରାହେଇଛେ। ଖାଇବା ପିଇବା ରହେବାର୍ କେ ଘର୍ ତ, ଆର୍ ବାକିଟା କାନ୍ଥି ମାନେ ଅଛେ ତାଲି ନାଇଁ କରବା। ତ ଆମେ ଇଟା ଦେଖୁନ୍ ଭଟାକେ ବାହାରିଛୁଁ ଯିମୁ ବୋଲିକରି। ଆମେ ବି ଟିକେ ଫ୍ରେଶ୍ ହେଇ ସାରଲୁନ, ମୁହଁ କାନ୍ ଧୁଇ ଧୁଆ କରି। ଆଉ ଏଇଟା ମୋର୍ ମା ସାଙ୍ଗେ ସେ ମୋର୍ ଝି ସାଙ୍ଗେ ବସିଛେ। ଆଉ ଏଇଟା ଦେଖୁନ୍, ମୋର୍ ନାନୀ ନାଇଁ ଯାଅ, ନାଇଁ ଯାଅ ବୋଲଛେ, ତ ମୋର୍ ଗଇଁ କହୁଛନ୍ କି ଯା, ତୋର୍ ମା ଘର୍ ଲୋକ୍ କେତେ ରହେବେ ଆର୍ ମୋର୍ ମା ଘର୍ ଲୋକ୍ କେତେ ରହେବେ, ଇହାଛିନ୍ ଦେଖମା, ହିସାବ୍ କର୍ମା ବୋଲଛନ୍। ତ ହେଥିର୍ ଲାଗି ମୋର୍ ଦାଦା ଆଗରେ ମୋର୍ ବୋହୁ ଘରେ ରହିଗଲେ, ଆମେ ତାପରେ ଇଟା ବାହାରି କରି ଆମେ ପଲେଇ ଆସ୍ଲୁ। ହେନ୍ତା କରି ବି ରହି ନାଇଁ ହୁଏ ନା, କାଲ୍‌କେ ଫେର୍ ଆମର୍ କାମ୍ ଅଛି। ତାପରେ ମୋର୍ ସାନ୍ ପୁଅ ବି ହେନେ ରହିଗଲା। ତିନ୍ ତିନ୍ ଲୋକ୍ କରି ଯାଇଥିଲୁଁ କିନି, ତ ସେଥିର୍ ଲାଗି ସେ ରହେବାର୍ କେ ପଡ଼ଲା। ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗୁଥାଏ। ମୁଇଁ ପଲେଇ ଆସ୍ଲି, ସେ ଛୁଆ ଫେର୍ ରହିଗଲା ସେନେ ବୋଲିକରି। ଦେଖୁନ୍, ଅଲଗା କାଣା ଘର୍, ଅଲଗା ଜାଗା ହେଲେ ଗୁଟେ ଅଲଗା ଲାଗତା, ବାକି ଆମେ ସେନ୍‌କେ ପହେଲା ଯାଇଛୁଁ। ତାପରେ ଛୁଆ ଯେ ଦିନ୍ ଯାକର୍ ବୁଲ୍ଲାନ, ବୁଲ୍ଲାନ ବେଲେ କାଣା ବରଗଛ୍ ତଲେ ବସି ବସି ଦିନ୍ ସଲାନ। ଫେର୍ ରାତିକେ ବିହା ହେବା, ତାପରେ ଯେ ଶୁଇବେ ବସ୍ବେ କେନୁ, ହେନ୍ତା ଚିନ୍ତାରେ ମତେ ଚିନ୍ତା ଲାଗିଯାଉଥିଲାନ। ଆଉ ଇଟା ହଉଛେ ନେକ୍ସଟ ଦିନର୍ ଭିଡ଼ିଓଟା, ମୁଇଁ ଟିକେ ନ କରିଛେଁ। ଇଟା ଆମେ ବାଟେ ଅଛୁଁ, ଆଉ ଆମେ ଇଟା ଆନି ଛାଡ଼ଲୁନ, 10 ଦିନ୍ ହେଲା କି ଆମେ ଦେଖି ଆନୁଛୁଁ ତାର୍ ମାଇଁକେ। ତ ଆମେ ଇଟା ବାଟେ ଅଛୁଁ କପାସିରା ରାସ୍ତାରେ, ଟିକେ ନ ମୁଇଁ ଭିଡ଼ିଓ କରିଛେଁ, ଆଉ ନାଇଁ କରିନ। ତାକର୍ ଘରକେ ଗଲାକେ ବି ଆନୁ ଆନା ଭିଡ଼ିଓ ବି କରି ନାଇଁ ହୁଏନା, ତ ହେଥିର୍ ଲାଗି ନାଇଁ କରି। ଦେଖୁନ୍, କୁରକୁରେ ସବୁ ଜୁଗୁରିଛେ ମୋର୍ ପୁଅ। ବାକି ସାଲି ଭଣ୍ଡାରନ ଟିକେ ଅଟକି କରି ଆମେ ଫେର୍ ହେନା ଲସି ଲୁସା ପିଇଲୁଁ, ତାପରେ ଯାଇକିରି ଫେର୍ ଗଲୁଁ। ତ ମୋର୍ ନାନୀ କହିଥିଲେ ଆସ୍ବ ବୋଲିକିରି, ବାକି ନାଇଁ ଯାଇନୁ ହେନ୍ତା କରି। ନେଇକିରି ତାହାକୁ ଥୁଇମୁ। ତାପରେ ଅଲଗା ଦିନ ସେମାନେ ଯାଆସ୍ କଲେ ଯେତେବେଲେ ମୋଟର୍ ସାଇକେଲରେ ଯାଆସ୍ କରୁଥିବେ ନ। ତ ମତେ ଫେର୍ ବଲାଙ୍ଗୀରକେ ଯିବାର୍ ଅଛି କିନି, ସବୁ ସାମାନ ଦେଖୁନ୍ ପଛଆଡ଼େ ମୁଇଁ ଲଦିଛେଁ। ତ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।